Good evening, friends. Sunday comment box episode 3 କେ ସ୍ୱାଗତ କରୁଛେଁ। ଆଜି ଯେନ୍ କମ୍ୟୁନିଟି ପୋଷ୍ଟ ଦେଇଥିନି, ସେଥିରେ ତମେ କାଣା କାଣା ପଚରିଛ, ଦେଖମା ଯାଉଁ। ତମେ ଯେନ୍ଟା କ୍ୱେଶ୍ଚିନ୍ ପଚରିଛ, ସେଥିରେ ଆନ୍ସର୍ ଦେବାର୍ ଲାଗି ଚେଷ୍ଟା କରମି। ତ ଟାଇମ୍ ନୁ ୱେଷ୍ଟ କରି କରି ଯାଉଁ ଆମର୍ ଚ୍ୟାନେଲ୍ ନିକେ। ଇଏ ହେଲା ଆମର୍ ଚ୍ୟାନେଲ୍, ଇଏ ଚ୍ୟାନେଲ୍ ନିକେ ଯାଉଁ। ସବୁଦିନ ଧ୍ୟାନ ଦେବ, ଇ କମ୍ୟୁନିଟି ପୋଷ୍ଟଟା ଇନେ ଆସି, ଇ କମ୍ୟୁନିଟି ନି ଦେଖବ। ପୋଷ୍ଟ କରିଦିଅନ୍, ଦେଖ, ସଣ୍ଡେ କମେଣ୍ଟ ବକ୍ସ ଆଜି ସନ୍ଧ୍ୟାରେ ଅପଲୋଡ ହେବା ବୋଲିକରି। କିଏ କେତେ ଲୋକ୍ ଦେଖିଛ, କେତେ ଲୋକ୍ ଦେଖିଛ, ଦେଖୁଛ। 24ଟା କମେଣ୍ଟ ହେଇଛେ, 45ଟା ଲାଇକ୍ ହେଇଛେ। କମେଣ୍ଟ ମାନଙ୍କ ରିପ୍ଲାଏ ଦେମା, କାଣା କାଣା ପଚାରିଛ ଦେଖମା। ସର୍ଟ କରିଦଉଁ ଓଲ୍ଡର ନୁ। ୱାନ୍ ବାଇ ୱାନ୍ କମେଣ୍ଟର ରିପ୍ଲାଏ ଦେମି। ଜିତେନ୍ଦ୍ର ଏସପି ପଚାରିଛନ୍, ମୁକାବଲା ହିନ୍ଦୀ ସଙ୍ଗ ସମ୍ବଲପୁରୀ ଟିକେ ବନାବ। ସିଓର ବନାମା। ଗାନା ମୁଇଁ ଡାଉନଲୋଡ କରି ସାରିଲିନ, ବନାମା, ଜଲଦି ଅପଲୋଡ କରମି, ହେଲା। ଆଉ ଗୁଟେ କମେଣ୍ଟ କରିଛନ୍ ଜିତେନ୍ଦ୍ର ଏସପି, ସଙ୍ଗର ଲିଙ୍କ ବି ଦେବ ହ୍ୱାଟ୍ସଆପ୍ ନେ। ଠିକ୍ ଅଛେ, ଦେଇଦେମା। ଆଉ ଗୁଟେ କ୍ୱେଶ୍ଚିନ୍ ଫେର୍ ପଚାରିଛନ୍ ଜିତେନ୍ଦ୍ର, ତୁମେ ପବଜି ଖେଲସ କେଁ? ହଁ, ମୁଇଁ ପବଜି ଖେଲସି, ପବଜି ଲାଇଟ୍ ଖେଲସି। ମୋର୍ ନିଜର୍ ଫୋନରେ ତ ନାଇଁ ଖେଲେ, ଭାଇ ଗୁଟେକର ଫୋନରେ ମୁଇଁ ପବଜି ଖେଲସି। ପବଜି ଲାଇଟ୍ ମତେ ବହୁତ ଭଲ୍ ଲାଗେ। ଯେତେବେଲେ ମୁଇଁ ଫ୍ରି ଟାଇମରେ ଥିସି, ପବଜି ଲାଇଟ୍ ଖେଲସି, ଟାଇମ୍ ପାଇଲା ବେଲେ ତ। ଏନ୍ତା ପ୍ରଫେସନାଲ୍ ପ୍ଲେୟାର୍ ନାଇଁ ସେ, ମୁଇଁ ବି ନୁବ୍ ଏ। ଠିକ୍ ଅଛେ ଭାଇ। ଶଶୀ କୁମାର ପଚରାଲେ, ଶଶୀ କୁମାର, FL Studio ମୋବାଇଲରେ ସଙ୍ଗର ବିଟ୍ ମ୍ୟାଚ୍ ନାଇଁ ହେବାର୍, କେନ୍ତା କଲେ ବିଟ୍ ମ୍ୟାଚ୍ ହେବା ଦା? ଭାଇ, ବିଟ୍ ମ୍ୟାଚ୍ କରବାର୍ ଲାଗି BPM knowledge ଟା ନିହାତି ଦରକାର। ଆମର୍ ସଙ୍ଗର BPM ଜାନବ ବୋଇଲେ ଯାଇ FL Studioରେ ବିଟ୍ ମ୍ୟାଚ୍ କରି ହେବା। ଆଉ ଯଦି ବିଟ୍ ମ୍ୟାଚ୍ ତାର୍ ମାନେ ଯେଥିରେ ଡିଫଲ୍ଟ ରହୁଛେ, ତାର୍ ମାନେ ସେଥିରେ ରଖବ ବୋଇଲେ ଯାଇ FL Studio ମୋବାଇଲରେ ହେବା। ବଢ଼ାବାର୍ ଲାଗି ଅନ୍ୟ ସଫ୍ଟୱେର୍ କରବାର୍ ପଡ଼ବା। ଆମର୍ FL Studio PC ଭଲିଆ ଏଥିରେ ସୁବିଧା ନାଇନ। FL Studio ମୋବାଇଲରେ ବଢ଼େଇ ନି ହୁଏ ଡାଇରେକ୍ଟ, ହେନ୍ତା କିଛି ସୁବିଧା ନାଇନ, ହେଲା। ଆଉ ଗୁଟେ କ୍ୱେଶ୍ଚିନ୍ ପଚାରିଛନ୍, ଡିଜେ ଭଏସଟା କେନ୍ତା କରି ବନାସ ଯେ ଭିଡିଓଟେ ବନାବ ଦା, ୱେଟିଂ ଫର୍ your video. ଭାଇ, ଭଏସ ଟ୍ରାକ୍ ବନାବାର୍ ଲାଗି ଆମକୁ ସାଉଣ୍ଡ କାର୍ଡ ଦରକାର, ଆଉ ଗୁଟେ ମାଇକ୍ ଦରକାର, ଭଲ୍ ମାଇକ୍ ଟେ, ଯେନ୍ଟା ଆମର୍ କଣ୍ଡିସନର, ଆମର୍ ଯେନ୍ ମାଇକ୍ ମାନେ ବାହାରିଛେ, ଭଲ୍ ମାଇକ୍ ଟେ ଦରକାର, ଆଉ ସାଉଣ୍ଡ କାର୍ଡ ଟେ ଦରକାର, ଯେନ୍ଟା କି ମୋର୍ ପାଖେ ନାଇନ। ଥିଲେ ମୁଇଁ ଭିଡିଓ ବନାତିନ ଭାଇ, ନାଇନ ବୋଲିକରି ନାଇଁ ବନାବାର୍, ହେଲା। ସାଉଣ୍ଡ କାର୍ଡ ହେଲେ ବନାମା। କାନନ ପୁଟା, କାନନ ପୁଟା ସବୁଥର ପଚରାସନ୍ କ୍ୱେଶ୍ଚିନ୍ ମାନେ, ବହୁତ ସପୋର୍ଟ କରସନ୍ ଭାଇ। ପଚରାଇଛନ୍ DLS DJ World, SPP DJ World 88, ତୁମର୍ ନୂଆ ଚ୍ୟାନେଲ୍ କେଁ? ନାଇଁ ସେ ଭାଇ, ଇଟା ମୋର୍ ଚ୍ୟାନେଲ୍ ନାଇଁ ସେ, ଇଟା ଫେକ୍ ଚ୍ୟାନେଲ୍ ଏ। ମୋରଟା SPP DJ World 88 ଆଉ ଗୁଟେ ଯେନ୍ ସମ୍ବଲପୁରୀ FL Studio fit DJ Sahu, ଏଟା ଦୁଇଟା ମୋର୍ ଚ୍ୟାନେଲ୍, ହେଲା। ଇଟା ମାନେ ଏନ୍ତା ନାଇଁ ସେ, ମୋର୍ ଚ୍ୟାନେଲ୍ରେ ମୋର୍ ଭିଡିଓ ଆଇବା, ମୋରଟା ଜାନି ପାରବ। ଏଟା ମାନେ ଫ୍ୟାନ୍ ମାନଙ୍କର ବନାଲା ଚ୍ୟାନେଲ୍ ମାନେ। ବିକି ଆକାଶ ପଚରାଇଛନ୍, ହାଏ ଉଦୟ ଦାଦା, ସିଟି କଲେଜ ବାଲେ ସଙ୍ଗ୍ କେ ଡିଜେ କର ଆଉ ମୋର୍ ନାଁ ଟିକେ ଦେବ ଡିଜେ ଆକାଶ KBL ବୋଲି, ପ୍ଲିଜ୍ ଦା କରିଦିଅ ଟିକେ। ଭାଇ, କେନ୍ କୌଣସି ଗାନା ବନାବାର ଅଛେ ବୋଇଲେ, ତମର ଯେନ୍ ଅର୍ଡର ଫର୍ଡର ଅଛେ କି ତମର ନିଜର ଗାନା ବନେଇ କବାର ଅଛେ ବୋଇଲେ, ଲାଷ୍ଟ ଭିଡିଓରେ ଦେଖ ମୁଇଁ କାଣା କହିଛେଁ, ଅଫର୍ ଟେ ଅଛେ ଏଛେନ୍କା। ମୁଇଁ ସଙ୍ଗ୍ ବନଉଛେଁ 150 ଟଙ୍କାରେ ସଙ୍ଗ୍, ଯେ ଯାହା ସଙ୍ଗ୍ ଦେଲେ ବନଉଛେଁ। ତମେ ସେଟା ଅପଲୋଡ କର କି ଜାଣା କର, ସେଟା ତମେ ଜାନବ। ତମର ନେମ୍ ଟ୍ୟାଗ୍ ବି ଦେମି ଆଉ ଗାନା ବି ଦେମି, ତମେ ସେଟା ଯେନେ ଅପଲୋଡ କର, ଜାଣା କର, ସେଟା ତମେ ଜାନବ, ହେଲା। ବିକି ଆକାଶ, ମୋର ଫେଭରେଟ୍ ସଙ୍ଗ୍ ଦା, ମୋର୍ ନେମ୍ ରେ କରିଦିଅ ଡିଜେ ମିକ୍ସ। ହଁ, ଯାହା କହିନି ମୁଇଁ ତମର ପହେଲା କମେଣ୍ଟରେ, ସେଟା ଗାନା, ନିଜର ନାଁରେ ଗାନା ବନାବାର ଲାଗି ମୁଇଁ ଗୁଟେ ଅଫରଟେ ଏଟା ବଢ଼େଇଛେଁ। 150 ଟଙ୍କାରେ ଗୁଟେ ସଙ୍ଗ ମୁଇଁ ବନଉଛେଁ, ନିଜର ସ୍ପେଶାଲ। ତମର ନାଁରେ ଗାନା ବନେଇ ଦେବାର୍ ଲାଗି ଯଦି ଚାହୁଁଛ ବେଲେ, ଯଦି ବନାବାର ଲାଗି ନିଜର ନାଁରେ ବେଲେ ମତେ ମେସେଜ କର ହ୍ୱାଟ୍ସଆପରେ, ଓକେ। ଅଜିତ କୁମାର ବେହେରା ପଚରିଛନ୍, ପଚରାବାର୍ ନି, ଇଟା ସଜେସନ୍ ଦେଇଛନ୍ ଭାଇ। ओ इतना ना याद आया करो, हिंदी डीजे करो होता। ଭାଇ, ଇ ସିଙ୍ଗର କିଏ ଯେ ମୁଇଁ ଜାନି ନାଇଁ ପାରନି, ବାକି ମୁଇଁ ଟ୍ରାଏ କରମି, ୟୁଟ୍ୟୁବରେ ନୁରମି, ଆଉ ଖୋଜିକି ଗାନାର ରିମିକ୍ସ କର୍ମା ସମ୍ବଲପୁରୀ ରିମିକ୍ସ, ହେଲା। ଠିକ୍ ଅଛେ ବ୍ରୋ। गोंडवाना के शेर पुत्र चौहान सिंह ध्रुव, खतरा डीजे बनाते हो। Thank you ଭାଇ, ଲଭ୍ you. ତମେ ମାନେ ସପୋର୍ଟ କରୁଛ ବୋଲି ସିନା ଗାନା ବନାବାର୍ ଲାଗି ମୋଟିଭେସନ୍ ମିଲୁଛେ। ଲଭ୍ you bro, support କର, ନ୍ୟୁ ସଙ୍ଗ ମାନେ ଆଇବା new year special. Okay. DLS DJ World, SB DJ World ଦେବା ଲାଗି। ଯେନ୍ ଭାଇ ଗୁଟେ ଏବେ ପଚାରିଥିଲେ ଇ ଚ୍ୟାନେଲ୍ ମୋରଟା ବୋଲି, ଇ ଚ୍ୟାନେଲ୍ ମୋରଟା ନାଇଁ ସେ, ଇଟା ଆମର୍ ଫ୍ୟାନ୍ ମେଡ୍ ଚ୍ୟାନେଲ୍ ଏଟା। ଓକେ। ଏଟା ଭାଇ ଗୁଟେ କ୍ରିଏଟ୍ କରିଛନ୍, ମାନେ ହାଏ କରିଛନ୍। Hello bro. Deepak Verma ପଚାରିଛନ୍, डाउनलोड लिंक भी डालो ना भाई, तभी तो। ହଁ ଭାଇ, ଇନୁ ଆଡ଼େ ଟ୍ରାଏ କରମି ଡାଉନଲୋଡ୍ ଲିଙ୍କ୍ ଦେବାର୍ ଲାଗି, ଆଉ ୱେବସାଇଟ୍ ଟେ ବନାମି ମୋର୍ ନିଜରଟା, ହେଲା। ଜଲ୍ଦି ଭାବୁଛେଁ, SBDR website ବନାମି ଆଉ ଛାଡ଼ମି। हिंदी सॉन्ग भी रिमिक्स करो। ପୁଣି ଥରେ ପଚରାଲେ ଆମର ଦୀପକ ବର୍ମା ଭାଇ। ହିନ୍ଦୀ ସଙ୍ଗ ତ ରିମିକ୍ସ ଚାଲିଛେ ଭାଇ, କେବେ କେନ୍ତା ମଝିରେ ମଝିରେ ଗୁଟେ ଗୁଟେ ଆସୁଛେ। ଓକେ। ଡିଜେ ରମେଶ ପଚରାଲେ, ରେମିକ୍ସ। ନାଇସ୍ ଡିଜେ ବନାସ ଭାଇ, ମୁଇଁ ବି ଡିଜେ ବନାସି। ମୋର୍ ସାଙ୍ଗରେ ଡିଜେ ବନାବ କି ନା ବନାବ କାଇଁ? ହଁ ଭାଇ, ବନାମା, ଟାଇମ୍ ହେଲେ ମତେ ହ୍ୱାଟ୍ସଆପରେ ମେସେଜ କର, କହେମି ତମକୁ, ହେଲା, ବନାମା। ଯୋଗେଶ୍ୱର ଭାଇ ପଚରାଲେ, ଯୋଗେଶ୍ୱର ଭାଇର କମେଣ୍ଟ ନି ଆସିକରି ଆର୍ ପୋଷ୍ଟ ହଉଛେ କାଇଁ। ସବୁ ନେ ଯୋଗେଶ୍ୱର ଭାଇ, ସବୁ ଯେତେବେଲେ ହେଲେ ବି ଯେକୌଣସି ଟାଇମରେ ଯୋଗେଶ୍ୱର ଭାଇ ସପୋର୍ଟ ଗ୍ୟାରେଣ୍ଟି କରସନ୍। ମୋର୍ ତ ଫେଭରେଟ୍ ୱାନ୍ ଯୋଗେଶ୍ୱର ଭାଇକେ ମୁଇଁ ନି ଛାଡ଼ିକରି ଯେନ୍ ଦିନ ଯୋଗେଶ୍ୱର ଭାଇର କମେଣ୍ଟ ଆଇବା, ଭାଇ ସେୟାର କରେ ବୋଲିକରି, ହେତେ ଭାଇ ପ୍ୟାର ଦେସନ୍। ଲଭ୍ you ଭାଇ। ମୋର୍ ନିଜର ଭାଇ ବୋଲେ ଲାଗ୍ସି ଯୋଗେଶ୍ୱର ବି। ବହୁତ ସପୋର୍ଟ କରସନ୍ ମତେ। କାଣା କହେଲେ ଦେଖୁଁ ଭାଇ, ଦୌଲତ ଖାତିର ଡିଜେ ଏକ ନମ୍ବର ହେଇଛେ ହୋ। Thank you ଭାଇ, ଭଲ୍ ଲାଗଲା ବୋଲେ। ଏଟା ସେ ପିଣ୍ଟୁ ବନେଇ କରିଥିଲେ ଯେଟା ଦେଇ ଦେଇଛେଁ, ତାଙ୍କର ଚ୍ୟାନେଲ୍ ଅପଲୋଡ୍ ହେଇଛେ, ଦେଖବ। ଦୌଲତ କେ ଖାତିର ଅପଲୋଡ୍ ହେଇଗଲାନ। ଯୋଗେଶ୍ୱର ଭାଇ ଆର୍ କହେଲେ, ମୋର୍ ଭଏସଟା ଜଲ୍ଦି ବନେଇ କରି ରିମିକ୍ସ କର ହୋ। ଅନ୍ୟ କାମ ମାନେ ଚାଲିଛେ ଭାଇ, ତମର ଗାନା, ଆମର ଗାନା ଜଲ୍ଦି ପଲେଇ ଆଇବା ହେଲା, ନୋ ଟେନସନ୍ ନାଇଁ ନିଅ। ନୂଆ ଗାନା ମାନେ ଆଉଛେ, ଶୁନବାର୍ ଲାଗି ଚାହୁଁଛେ ବୋଲେ ଟିକେ ଶୁନେଇ ଦଉଛେଁ। ତୋର୍ ଲାଗି ଦୁନିଆ ଛାଡ଼ି ଦେମି। ଏ ମତେ ପ୍ୟାର କରତୁ ବୋଲେ ବମ୍ବେ ବୁଲାତି ରେ, ସୁଲଭରି କଜଳ କସି। ଏ ମତେ ପ୍ୟାର ନାଇଁ କଲେ। ନୂଆ ନୂଆ ସଙ୍ଗ ମାନେ ଆସିଛେ ଦେଖ। ଇଟା ଆମର୍ ଭାଇ ଗୁଟେ ଡିମାଣ୍ଡ ଥିଲା, ତାକର୍ ଗାନା ଇଟା ବନେଇ ଦେଇଛେଁ। ଆଜ୍ ସକାଲେ ମତେ କହିଥିଲେ। ଆଉ କାଁ କମେଣ୍ଟ ମାନେ ଅଛି ଦେଖୁଁ। ଯୋଗେଶ୍ୱର ଭାଇ, ମୋର୍ ଭାଇର କମେଣ୍ଟ ଦେଖୁଁ। ନ୍ୟୁ ଇୟର ସ୍ପେଶାଲ ସଙ୍ଗ ଛାଡ଼ ହୋ ଜଲଦି। ଛାଡ଼ମା, ନ୍ୟୁ ଇୟର ସ୍ପେଶାଲ କେନ୍ତା ନି ଛାଡ଼ମା ତମେ। I am waiting. ଜାନୁଛେଁ ବ୍ରୋ, ତମେ ୱେଟିଂ ଜାଗା ଥିସ। ଗାନା ଗ୍ୟାରେଣ୍ଟି ବନାମା, ଅପଲୋଡ ହେବା। ବହୁତ ଟି ଗାନା ଚାଲିଛେ। ନ୍ୟୁ ଇୟର କେ ଖାଲି ତମର ସଙ୍ଗ କେ ମାର୍କେଟ କର୍ମା, କାଦ ହେଇକରି ପୁରା। ଜାନିଛେଁ ବ୍ରୋ, ତମେ କେତେ ସପୋର୍ଟ କରସ। ତମେ ଯେତେ ବି ମୋର୍ ଫ୍ୟାନ୍ ମାନେ କି ଜାଣା ବି ଅଛନ୍, ଭାଇ ବନ୍ଧୁ ମାନେ, ସମକରନୁ ବେଶୀ ସପୋର୍ଟ ତମେ କରସ, ଜାନିଛେଁ ବ୍ରୋ। ଆଉ ନ୍ୟୁ ଇୟର କେ ତ ବଜାବ ଏକା ମୁଇଁ ଜାନିଛେଁ। ଆଉ ଗୁଟେ କଥା, ନ୍ୟୁ ଇୟର ସ୍ପେଶାଲ ଗାନା ମାନେ ବହୁତ ଟେ ଆଇବା। ହେଥିଲାଗି ରେଡି ଥ, ଖାଲି ବକ୍ସ ମାନକୁ ଫଟାବାର୍ ଲାଗି ରେଡି ଥ। ସିଦ୍ଧାନ୍ତ ପୁଟେଲ କମେଣ୍ଟ ଦେଇଛନ୍, ହେଲୋ ଉଦୟ ଦାଦା, ହାଏ ଭାଇ। ପଞ୍ଜାବୀ ସଙ୍ଗଟା ରିମିକ୍ସ କର ସମ୍ବଲପୁରୀ ଷ୍ଟାଇଲରେ, ସିଙ୍ଗର ଯଶମାନକ ସଙ୍ଗ ଗାର୍ଲଫ୍ରେଣ୍ଡ। ପ୍ଲିଜ ପ୍ଲିଜ ଦା। ଭାଇ, ଅଲରେଡି ଗାନା ମୁଇଁ ବନେଇ ସାରିଛେଁ, ଯଦି ମୁଇଁ ଅପଲୋଡ କରିଦେମି ହେଲା ଚ୍ୟାନେଲରେ। ଇ ସଙ୍ଗ ମୋର୍ ପାଖେ ଅଛେ ଅଲରେଡି ହେଲା। ଇ ଗାନା ମୁଇଁ ବନେଇ ସାରିଛେଁ ସମ୍ବଲପୁରୀ ଷ୍ଟାଇଲରେ, ଅପଲୋଡ କରିଦେମି ଜଲଦି। ଓକେ, ଷ୍ଟେ ଟ୍ୟୁନ୍ ବ୍ରୋ, ଦେଖୁଥ ଚ୍ୟାନେଲ, କାଲ୍ ଆଡ଼େ ଅପଲୋଡ କରିଦେମି ହେଲା। ମଲୟ ଅନଲାଇନ କୁଚିପାଲି କମେଣ୍ଟ ଦେଇଛନ୍, ସଙ୍ଗ ଆଉ ତାସା ଢୋଲ ବିଟ୍ ର BPM equal କରସ କେଁ? ଇ ସବୁ ଇକ୍ୱାଲ ନି ହୁଏ ବ୍ରୋ, ଏଟା ଆଡଜଷ୍ଟ କରବାର୍ କେ ପଡବା। ସଙ୍ଗ ରୁ ଇ ତାସା ଢୋଲ ମାନେ ବେଶୀ ନି ଶୁଭବାର୍ କଥା କି ସଙ୍ଗ ବି ଜାଦା ନି ବାଜବାର୍ କଥା। ଇମାନଙ୍କର୍ ନୁ ଗୁଟେ ବାଲାନ୍ସ ରେ ରଖବାର୍ ପଡବା ହେଲା। ଏକ୍ସପିରିଏନ୍ସ ରେ ଏକା ଏଟା ସବୁ ହେବା, ଶୁନବାର୍ କେ ପଡବା ଧ୍ୟାନ ରେ, ମିକ୍ସିଂ କରବାର୍ ଆଗରୁ ମ୍ୟୁଜିକ୍ ର ନଲେଜ ଥିବା ଦରକାର ତମକୁ। କେତେରେ ବାଜଲେ କେନ୍ତା ହେବା, ମାଷ୍ଟରିଂ ହେନ୍ତା ଖାସ୍ କିଛି ନାଇନ ମାଷ୍ଟରିଂ ରେ। ତମର ଶୁନବାର୍ ଉପରେ ନିର୍ଭର କରୁଛେ, ଆରୁ କଣ୍ଟ୍ରୋଲ ତମେ କେନ୍ତା କରୁଛ, ବାଲାନ୍ସ କେନ୍ତା କରୁଛ, ସେଟା ଏକା ନ ମେନ୍ କଥା। ଓକେ, ଆଉ ଗୁଟେ କମେଣ୍ଟ ଦେଇଛନ୍ ଭାଇ, ଲଭ୍ you love you ବୋଲକେ ଭୋଜପୁରୀ ସଙ୍ଗ DJ make କର, ଫୁଲ୍ ଡ୍ୟାନ୍ସିଂ। ଠିକ୍ ଅଛେ ବ୍ରୋ, ଇ ସଙ୍ଗ ବି ସର୍ଚ୍ଚ ମାରମି, ନୋଟ୍ କରି ନଉଛେଁ ଏଟା। ଗାନା ବନାମା। ଆଉ ଗୁଟେ କଥା ପଚରାବାର ଥିଲା, ବିଟ୍ ର ବାସ୍ କେନ୍ତା କରି ବଢ଼ାସନ୍? FL ଷ୍ଟୁଡିଓରେ ଭିଡିଓ ଟେ ବନ ତ। କାଁ ହେଲା ଯେ କି ମୁଇଁ ବି ମିକ୍ସିଂ କରସିଁ, ବଟ୍ ହେ ବିଟ୍ ର ବାସ୍ କମ୍ ଲାଗି ସବୁ ପ୍ରୋଜେକ୍ଟ ପେଣ୍ଡିଂ ରଖିଛେଁ। ପଛେ ଅପଲୋଡ କରମି। ବିଟ୍ ର ବାସ୍ ବଢ଼ାବାର ଅଛେ, ମାଷ୍ଟରିଂ ରେ ଇଟା ସବୁ କିଛି ଅଛେ। ଆଉ ତମେ କେନ୍ତା ତମର ତାର୍ ମାନେ ଆମର୍ କେନ୍ତା ତାର୍ ମାନେ ସାମ୍ପଲ ୟୁଜ୍ କରସ ଯେ ସେଟା ଦେଖଲେ ଯା ଜଣା ପଡବା। ଯଦି କିଛି ବି ଡାଉଟ୍ ଅଛେ କି କାଣା ଅଛେ, ତମର ପ୍ରୋଜେକ୍ଟ ମତେ ପଠେଇଦେବ ହେଲା, ମୁଇଁ ତମକୁ ପଠେଇଦେମି ହେନ୍ତା ଇଟା କରିକି। କାଣା କାଣା ପ୍ରୋବ୍ଲେମ୍ ଅଛେ, କେନେ କାଣା ଅଛେ, ମୁଇଁ ଦେଖିକି ତମକୁ କହିଦେମି ହେଲା। ଠିକ୍ ଅଛେ ଭାଇ, କଣ୍ଟାକ୍ଟ କର ମତେ ହ୍ୱାଟ୍ସଆପ୍ ରେ। ଓକେ। ତ୍ରିନାଥ କୁମାର ନାୟକ ଲାଷ୍ଟ କମେଣ୍ଟ ଇଟା ପଚାରିଛନ୍। ଉଦୟ ଶାନ୍ତନୁ ଦାର କେନ ଦେଖା, କାହ୍ନା ଦେଖା ଗୀତ ରିମିକ୍ସ କର ଜଲଦି, ନାଇନ ଗୀତ ମୁଇଁ ଦେମି ପ୍ଲିଜ। ଯଦି ନାଇନ ଗୀତ ମୁଇଁ ଦେମି ପ୍ଲିଜ। ଠିକ୍ ଅଛେ ବ୍ରୋ, ମତେ ସେଣ୍ଡ କରିଦିଅ, ଇ ସଙ୍ଗଟା ମୋର୍ ପାଖେ ନି ଥିବା, ପଠେଇଦେବ ହେଲା। ଆଶା କରୁଛେଁ ତ ସବୁ କମେଣ୍ଟ ରିପ୍ଲାଏ ଦେଇ ପାରଲି ବୋଲିକରି। ଯାହାକେ ଜାଣା କହିଲି ସବୁ ଧ୍ୟାନରେ ଶୁନ, ଭିଡିଓ କେ ଲାଷ୍ଟ ତକ୍ ଦେଖ। ଆର୍ ମତେ କହବ, ରିପ୍ଲାଏ ଦିଅ ନା ତ କମେଣ୍ଟ କର, ଜାଣା କରବ କରବ ହେଲା। ଭିଡିଓ କେ ଲାଇକ୍ ଟେ କରିଦିଅ, ଆଉ ସେୟାର କର ଟିକେ, ଭିଉ ଟିକେ କମ୍ ହଉଛେ। ଆଉ ଚ୍ୟାନେଲ ଯେମାନେ ସବସ୍କ୍ରାଇବ ନି କରବାର କରିଦିଅ, ତମର ସାଙ୍ଗମାନଙ୍କୁ ବି କହ ସବସ୍କ୍ରାଇବ କରବେ। ଏନ୍ତା ଭିଡିଓ ମାନେ ଡେଲି ଆବା, ଏଟା ଆମର ଫ୍ୟାମିଲି ଚ୍ୟାନେଲ ହେ, ଡେଲି ରେଗୁଲାର ଅପଲୋଡ ହେବା। ରହେଲି, ଫେର୍ ଭେଟ ପଡ଼ମା, ଗାନା ଅପଲୋଡ ହେବା କାଲ୍ ଆଡ଼େ, ନାଚବା ଲାଗି ରେଡି ହେଇଯାଅ। Love you all, thank you, ରହେଲି, ବାଏ ବାଏ।